ଫୁଟବଲ ମ୍ୟାଚରେ ଏତେ ବଡ଼ ଝଗଡ଼ା ହେଲା ଯେ ହେ ପିଲାକେ ଜୁହାର କରି ପଡଲା। हैं? ये क्या हो गया? ये क्या सुन रहा हूँ मैं? ତ hello guys, welcome back to my new vlog. ମୁଇଁ ରୋଡ ଦି ବାହାରି ଯାଇଥିଲି ଆଉ କାକା ଭାଇମାନଙ୍କର ବାଲ୍ କାଟୁଥିଲେ ଆଉ ମୋର୍ ସାଙ୍ଗମାନେ ବି ପଲେଇ ଆସି ଯାଇଥିଲେ। ଆଉ ଭାଇମାନେ ଏଟା ଏକ୍ଜାମ ଲେଖି କାନି ବାହାରି ଯାଇଛନ୍ ଆଉ ମୁଇଁ ସେନୁ ଉପର ବେଲା ମୋର୍ ସାଙ୍ଗମାନ ସଙ୍ଗେ ବାହାରି ଯାଇଥିଲି ଫୁଟବଲ ଦେଖି ଯିବାର୍ ଲାଗି। ବାଟେ ଗଲା ବେଲେ ଇଟା ଆମର୍ ଗାଁର ମୁଣ୍ଡି ପଡସି, ଇଟା ପଞ୍ଚାୟତ ପାଖେ ଅଛେ। ଆଉ 2 କିଲୋମିଟର ସଫର କଲା ବାଦ ଆମେ ପହଞ୍ଚି ଯାଇଥିଲୁ ସାବଡଗର ଗାଁ। ଆଜ୍ ଇନର୍ ଯାତ୍ରା ହେ। ଆଉ ଇଆଡ଼େ ଫୁଟବଲ ଷ୍ଟାର୍ଟ ହେଇଯାଇଥିଲା ନ, ଫାର୍ଷ୍ଟ ସେମି ଫାଇନାଲ ମ୍ୟାଚ୍। ଆଉ ଇଆଡ଼େ ଦାଦା ଉପରେ ଚଢ଼ିକରି ଯେନ୍ତା କମେଣ୍ଟ୍ରି କରୁଛନ୍ ତ ନି କହନ। ଫାର୍ଷ୍ଟ ସେମି ଫାଇନାଲ ମ୍ୟାଚ୍ ସରଲା କି ଇଟା ଫିଲ୍ଡର ମରାମତି ଚାଲିଛେ, ଭାଇମାନେ କରୁଛନ୍। ସେକେଣ୍ଡ ସେମି ଫାଇନାଲ ମ୍ୟାଚ୍ ଲାଗି ଇଟା ହାତ ମିଲାମିଲି ଷ୍ଟାର୍ଟ ହେଇଗଲାନ। ନାନୀ ବହେନ ମାନେ ବି ଇଟା ଦେଖି କାଞ୍ଜେ ପଲେଇ ଆସି ଯାଇଛନ୍ ଫୁଟବଲ। ଆଉ ଇଆଡ଼େ ସ୍ୱାଗତ ଚାଲୁଛେ, ଆଉ ଡାନ୍ସ ବି କରୁଛନ୍। ଡାନ୍ସ ବି ତୁମେ ଏନ୍ଜୟ କର ଦେଖିକରି। ସେନୁ ମୁଇଁ ଆର ସାଇଡ୍ ଦି ପଲେଇ ଆସି ଯାଇଥିଲି ନ, ଏନେ ଭାଇ ମାନକେ ଇନେ ମୁଇଁ ଭେଟ ହେଲି। ଆଉ ସେନୁ ମୁଇଁ ଷ୍ଟେଜ୍ ଆଡ଼େ ଇଟା ପଲେଇ ଆସି ଯାଇଛେଁ। ଆଉ ଇଆଡ଼େ ଗେଷ୍ଟ ମାନେ ବି ପଲେଇ ଆସି ଯାଇଛନ୍, ଆଉ ଇନେ ବସିଛନ୍ ସବୁ ଗେଷ୍ଟ ମାନେ। ସେନୁ ଗେଷ୍ଟ ମାନେ ଆସିଥିଲେ ତ, ବୋଲେ ଇଟା ଫାଇନାଲ ମ୍ୟାଚ୍ ଲାଗି ଇଟା ହାତ ମିଲାମିଲି ଷ୍ଟାର୍ଟ ହେଇଗଲା ନା, ବୋଲେ ଆମେ କାଁ କରମୁ କହିଲୁ, ସେନୁ ଭାତ ଖାଇ କାଞ୍ଜେ ପଲେଇ ଯାଇଥିଲୁ ସାଙ୍ଗମାନ ସଙ୍ଗେ। ଫାଇନାଲ ମ୍ୟାଚ୍ ଯମୁନା ଭର୍ସେସ 11 ଷ୍ଟାର ପଡ଼ିଥିଲା, ଆଉ ଲୋକମାନେ ଏତେ ଭିଡ଼ ହେଇଥିଲେ ତ ନି କହନ ଦେଖି କାଞ୍ଜେ। ଲୋକ୍ ଗୁଟେ କହିଥିଲା, ଫାଇନାଲ ମ୍ୟାଚରେ ଯେ ଗୋଲ ମାରବା ମୁଇଁ 300 ଟଙ୍କା ଦେବି କହେଲା, ଆଉ ହେଟା 300 ଟଙ୍କା ଦେଲା। ଆଉ ଫାଇନାଲ ମ୍ୟାଚଟା ଯମୁନା ଜିତଲା। ଆଜିର୍ ଲାଗି ଏତ୍କି ଥାଉ, ଆଉ ଗୁଟେ ଫିର୍ ଭେଟ ହେମା ନେକ୍ସଟ ଭ୍ଲଗରେ।